କହି ଦେଖ। ମୋର୍ ନାଁ ତ ମାନେ ଜାନିକା, ମୋର୍ ନାଁ ହଉଛେ ତ୍ରିନାଥ। ହଁ, ହଁ। ମୋର୍ ଗାଁ ହଉଛେ ଛେଲବାହାଲ। ଯେ ମୁଇଁ ନା ପଚାନି ଭାଇ। ପୋଷ୍ଟ ଅଗଲାପାଲି, ପଞ୍ଚାୟତ ଯୋଗୀସଡ୍ଡା, ଥାନା ମୋର ଲୋଇସିଂହା, ହଏ। ଡିଷ୍ଟ୍ରିକ୍ଟ ମୋର ବଲାଙ୍ଗୀର। ଯେ ମୁଇଁ ନା ପଚରାନି। ହଁ? ଇ ଚାର ଅଙ୍ଗଲିଆଟା ଏଭେ ନି ଚଲବାର୍ ନ ରେ ବା। କେନ୍ଟା ଚଲୁଛେ? ବର୍ତ୍ତମାନ ଆଧାର କାର୍ଡ। ଆଧାର କାର୍ଡ। ଯାହିଁ ଯିବ ବୋଲେ ତମର ଆଧାର ଲିଙ୍କ ହେଲାନ କି ନି ବୁଝ। ବୋଇଲେ ମୋର୍ ନାଁ ହଉଛେ କୃଷ୍ଣ। ଆଚ୍ଛା, ଆଚ୍ଛା। କୃଷ୍ଣ ବଲି ଦେଲେ ନାଇଁ ପାରେ। ତ କୃଷ୍ଣ କେନ୍ତା କରି ହେଲା? ସଖା, ବୋଇଲେ ତୁମର ସାନଟାକେ ଧର। ହଁ, ହଁ। ନାରଦ ପଞ୍ଚରାତ୍ରରେ ପ୍ରମାଣ ଅଛେ। କାଁ ବୋଲି କରି? କକାର ମୁଖ ଚନ୍ଦ୍ର, ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳ, ଣକାର ପାଦମେ ବତେ। କରୁଷଣ। କକାର ମୁଖଚନ୍ଦ୍ର, ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳ, ଣକାର ପାଦମେ ବତେ। କରୁଷଣ। ଚାରଟା ଅକ୍ଷରକେ ନେଇକରି କୃଷ୍ଣ ବୋଲି ବର୍ଣ୍ଣନା କରିଛନ୍। ଯେତେବେଲେ କୃଷ୍ଣ ଭଗବାନକେ 21 ଦିନ ହେଇଗଲା, ଏକୋଇଶିଆ ଯେତେବେଲେ କଲେ, ନନ୍ଦ ରାଜା ଗହ ଗହ ହେଇଗଲା, ସମସ୍ତଙ୍କୁ ନିମନ୍ତ୍ରଣ କଲା। ଗାଗ୍ରବ ମୁନି ମଧ୍ୟ ଆସିଥିଲେ। ଚିନ୍ତାରେ ପଡ଼ିଗଲେ ପ୍ରଥମରେ ଗାଗ୍ରବ ମୁନି। କାଥିର୍ ଲାଗି? ଆରେ, ଯେ କି ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା, ତାଙ୍କର ନାମ ମୁଇଁ କାଁ ବୋଲି କରି ଦେମି ହରି? ମୁଇଁ ଗୁଟେ ଛାର ମାନବ କିଙ୍କର ସାଙ୍ଗେ ସମାନ। ଏ ତାଙ୍କର ନାଁଟା ମୁଇଁ କାଁ ବୋଲି କରି ଦେମି ବୋଲିକରି ଯେତେବେଲେ ଚିନ୍ତାରେ ପଡ଼ି ଯାଇଥିଲେ, ଆକାଶରୁ ଶୂନ୍ୟବାଣୀ ହୋଇଥିଲା, ହେ ଗାଗ୍ରବ ମୁନି, ତୁମେ କାହିଁକି ଚିନ୍ତା କରୁଛ? ଆମେ ଗୁଟେ ଗୁଟେ ଅକ୍ଷର ମୁଁ ବୋଲିଥିଲେ। ଆର୍ ସେ ଅକ୍ଷର ମାନେ କିଏ କିଏ ହେଇଥିଲେ ଯେ ଗାଗ୍ରବ ମୁନି କୃଷ୍ଣ ବୋଲିକରି ନାମ ଦେଇଥିଲେ? କିଏ କିଏ ହେଇଥିଲେ? ବାବୁ, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରି। ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରି। କାଁ ବୋଲି ନାଁ ଦେଲେ? ହରବରେ ନି ଯିବୁ। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି ତିନ୍ ଥର। ସେ ଜାଗାରେ କିଏ କିଏ ଥିଲେ? କିଏ କିଏ? ଥିଲେ ତ୍ରିଦଶ ଦେବତା ପୁରୀ ସେ ବିଚାରି। ଥିଲେ ତ୍ରିଦଶ ଦେବତା ପୁରୀ ସେ ବିଚାରି। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି, କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ସଖା, ତ ଗାଗ୍ରବ ମୁନି ଆସିଥିଲେ। ହଁ, ହଁ। ବେଦ ଧ୍ୱନି କରିଥିଲେ। ହଁ, ହଁ। ମହାମନ୍ତ୍ରକୁ ଉଚ୍ଚାରଣ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲିକରି ତାଙ୍କର ଦକ୍ଷିଣ କର୍ଣ୍ଣରେ ବାମ ପଟରୁ ତିନି ଥର ଉଚ୍ଚାରଣ କରିଥିଲେ। କରିଥିଲେ, ଆଚ୍ଛା, ଆଚ୍ଛା। ହେଲେ ସେ ଚାରିଟା ଅକ୍ଷର କିଏ କିଏ ହୋଇଥିଲେ ଯେ କୃଷ୍ଣ ବୋଲି ନାମ ଦେଲେ? କିଏ କିଏ ହେଇଥିଲେ? ବାବୁ, ଆରେ କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ଋ ଅକ୍ଷର ଗୋଟିକ ଯେ ଅନନ୍ତ ବୋଧକ। କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। କ ଅକ୍ଷର ନିଜେ ବ୍ରହ୍ମା ହୋଇଥିଲେ। ଆଚ୍ଛା, ଆଚ୍ଛା। ଋ ଅକ୍ଷର ଅନନ୍ତ ଦେବ ହୋଇଥିଲେ। ଦୁଇ ଅକ୍ଷର ଯେତେବେଲେ ମିଶିଗଲା, କୃ ହୋଇଗଲା। ସ ଅକ୍ଷର ଗୋଟିକ ଯେ ସେ ତ୍ରିଲୋଚନ। ଣ ଅକ୍ଷରଟି ବାବୁ ହୋଇଛନ୍ତି ଧର୍ମ। ସ ଅକ୍ଷର ଯେନ୍ଟା ଯେ ଦେବ ଦେବ ମହାଦେବ ହେଲେ, ଣ ଅକ୍ଷର ଯେନ୍ଟା ଯେ ଧର୍ମ ପୁରୁଷ ହେଲେ, ଦୁଇ ଅକ୍ଷର ଯେତେବେଲେ ମିଶିଗଲା, ସ୍ନ ହେଇଗଲା। ଏ ଚାରି ଅକ୍ଷର ବାବୁ ଯୁକ୍ତ କରିଦେଲେ। ଆର୍ କୃଷ୍ଣ ବୋଲି ଗାର୍ଗ୍ୟ ମୁନି ନାମ ଦେଇଥିଲେ। ଏଣୁକରି ଗାଗ୍ରବ ମୁନି କୃଷ୍ଣ, କୃଷ୍ଣ, କୃଷ୍ଣ ବୋଲିକରି ତାଙ୍କର ଦକ୍ଷିଣ କର୍ଣ୍ଣରେ ବାମ ପଟରୁ ତିନି ଥର ନାମ ଉଚ୍ଚାରଣ କଲେ। ଆଚ୍ଛା, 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 ଆଚ୍ଛା। ବ୍ରହ୍ମ ବୈବର୍ତ୍ତ ପୁରାଣରେ ପ୍ରମାଣ ଅଛି ଏଇଟା ବାବୁ। ହଁ, ହଁ। ବୋଲେ ସଖା, ଗୁଟେ କଥା। ଆଜି ମୋର ମାଇଁ ଘରେ ଯମୁନାକେ ଯାଇଥିଲେ ସ୍ନାନ। ହଁ, ହଁ। ଦେଖିଦେଲା ବେଲୁ ଦେଖ ତ ମୋର ମନଟା ବିଲକୁଲ, ବିଲକୁଲ ଠିକ ନାଇଁ ନ ଯେ। ଏ ବୁଆ, କେନ୍ତା ଲାଗୁଛେ, କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବେଲେ, ଖାଇକରି ଯଦି ଉଠମି, ହଁ, ମତେ କେନ୍ତା ଯେ ଭୋଗ ନାଇଁ ଲାଗବା। ଆର୍ ଶୁଇକରି ଉଠଲେ? ଶୁଇକରି ଯଦି ଉଠମି, କେନ୍ତା ଯେ ମତେ ଝୁମୁରା ନାଇଁ ଲାଗବା। ନି, ସତ୍ କଥା ରେ ବୁଆ, ତୋତେ ବଡ଼ ଭାରି ବେମାର, ଖାଇକରି ଉଠଲେ ତ କାହାକେ ଭୋଗ ନାଇଁ ଲାଗେ, ମୁଇଁ ଜାନିଛେଁ। କେନ୍ତା ଇଟା ଏନ୍ତା ହଉଛେ ବୋଲଛେ? ଆର୍ ଶୁଇକରି ଉଠଲେ ଗଲେ କାହାକେ ଝୁମୁରା ତ ନାଇଁ ଲାଗେ ବୁଆ। ସଖା। ତୋତେ ବନେ ବେମାର। ହେନ୍ତା ବୋଲ, ତାର ଫେର ଏନ୍ତା ହେଇଛେ, ତାତି ନାଇଁ କରି ଜର ହେଇଯାଉଛେ। ବୁଆ, ତୋର ଦେହ ଟିକେ ନି, ତୋର ଦ୍ୱାରା ଫେର ଦେଖ ତ, ଭିତରେ ଭିତରେ। ହଁ, ଭିତରେ ଭିତରେ ରେ। ଆର୍ ଯେତେ ଉଷ କଷା କଲେ ଯେ ନାଇଁ ଲଉଛେ। ତୋତେ କୁବଝୁରା ହେଇଯାଇଥିବା। କୁବଝୁରା ଜର ହେଇଥିବା ରେ। ଯେ କେନ୍ତା କଲେ ପାଇ ପାରମି ବୋଲଛେ, ମୁଇଁ ହେ କଥା ଖାଲି ଭାବୁଛେ, ଚିନ୍ତାରେ ପଡ଼ି ଯାଉଛେ। ଗୁଟେ କଥା, ଯଦି ରାଧାକେ ପାଇବାର ଅଛେ, ଆମର ଦୂତୀ ସଜନୀକେ ଡାକ। ଦୂତୀ ହଉଛନ୍ ଛୁଆ ଦିନର ଆମର ସାଙ୍ଗ। ଛୁଆ ଦିନର ସାଙ୍ଗ। ଦୂତୀ ନି ହେଲେ କୌଣସି କାମ ହେଇ ନି ପାରେ ପିଲା, ବେପାର ମାନ୍ଦା ହେଇଯିବା। ସେଟା ତ ଠିକ କହୁଛ ଯେ, ହେଲେ ଗୁଟେ କଥା ହେଇଛେ। କେନ୍ଟା? ଆରେ ସରଗ ପରି ସୁନ୍ଦରୀ ଗୋରୀ ଲେଖେ ଦିଶୁଛେ। କେନ୍ତା ହେଇଛେ? ଆରେ ଗୋପେ ନାଇଁ ଥାଇ ହେନ୍ତା ଟୁକେଲ କେନୁ ଆଇଛେ। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନାନୁ ଦେଖଲା ବେଲୁ ହେଉଛେ ଘାଟି। ଏ ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ, ଗୋପୀ ନାଇଁ ଥାଇ ହେନ୍ତା ଟୁକେଲ କେନୁ ଆଇଛେ। ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ, ଗୋପୀ ନାଇଁ ଥାଇ ହେନ୍ତା ଟୁକେଲ କେନୁ ଆଇଛେ। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନାନୁ ଦେଖଲା ବେଲୁ ହେଉଛେ ଘାଟି। ସଖା, ହେ ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଏ ତାକେ ଆନବା ଡାକି। ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଏ ତାକେ ଆନବା ଡାକି। ସରଗର ପରୀ ଲେଖେନ୍ ଦିଶୁଥିଲେ। ପୁରା ହେନ୍ତା ଦିଶୁଥିଲା। ମୁଇଁ କେବେ ନି କାଲେ ନି କେନ୍ତା ଯେ ଯମୁନା ଖଣି କଦମ ତଲେ ଇଟା ଗୁଟେ ସରଗର ପରୀଟେ ଅଛେ ରେ ବୋଲୁଛେ। ଆହା। ଯେତେବେଲେ ସିନା ପାଖକେ ଯିକରି ଦେଖିଲି ଯେ ସେଟା ମୋର୍ ରାଧା। ହେନ୍ତା କେ ଲିଖା କରିଦେଇଛେ। ହଏ, ହଏ। ତ କାଣା ହେଇଛେ ସଖା? କେନ୍ତା ହେଇଛେ ରେ ବା? କେନ୍ତା ଦିଶୁଥିଲେ ଜାନିଛ? କେନ୍ତା ଦିଶୁଥିଲେ? ଆଖି ତାର ଖେଲେ ବିଜିଲି, ଯେ ଦେଖ ଛାଡ଼ିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ଆଖି ତାର ଖେଲେ ବିଜୁଲି, ଯେ ଦେଖବା ନାଇଁ ପାରେ ଭୁଲି, ଜୁଆନ ପିଲା ଦେଖିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ଘରେ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ଘରେ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନା ନ ଦେଖଲା ବେଲୁ ହେଉଛେ ଘାଟି। ଇଏ ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଇ ତାକେ ଆନବା ଡାକି। ସଖା ହୋ, ହେ କାଏଁ ସୁନ୍ଦରୀ ଦିଶୁଛେ, ଜନକେ ବୀର ବୋଲୁଛେ, ଯେତେ ଦୂର ଯାଉଥିବାରେ ଝକାସ କରି ବାରି ହେଉଛେ। ହେ କାଏଁ ସୁନ୍ଦରୀ ଦିଶୁଛେ, ଜନକେ ବୀର ବୋଲୁଛେ, ଯେତେ ଦୂର ଯାଉଥିବାରେ ଝକାସ କରି ବାରି ହେଉଛେ। ଘରେ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ଘରେ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନା ନ ଦେଖଲା ବେଲୁ ହେଉଛେ ଘାଟି। ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଇ ତାକେ ଆନବା ଡାକି। ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସଖା, ତ ତାଙ୍କର ମୋର ଭିତରେ ଯେତେବେଲେ ଦେଖା ଦେଖି ହେଇକରି ଏତେ ହେଇଯାଇଛି ବୋଇଲେ ତୁମର ଦ୍ୱାରା ହେଇପାରବା କେଁ, ଟିକେ ବୋଲଛନ୍। ଏ ବୁଆ, କେନ୍ ମନୁଷ ପିଲା ନିକେ ପଠାତୁ ବୋଇଲେ ମୁଇଁ ଏତେ ରାତି ଯାଏତି। ଇ ମାଝି ଟୁକଲ ନିକେ ଏତେ ରାତି ଯିମି ତି, ମତେ ମାର ଖୁଆବାର ପିଲା ନାଇଁ କରବା, ତାର ଘଏତା ଦେଖଲେ ମତେ ଛାଡ଼ବା। ବୋଇଲେ କେନ୍ତା କଲେ ହେବା? କାହିଁ ଆଇଛେ ରେ ମାଦର? ନାଇଁ, କେନ୍ତା କଲେ ହେବା? ମୋର୍ ଦ୍ୱାରା କାମ ହେଇ ନାଇଁ ପାରେ। କାର ଦ୍ୱାରା ହେବା? ଆମର ଦୂତୀ ସଜନୀକେ ଡାକ। ଓହ, ଦୂତୀକେ? ବା ନାଇଁ ନ ପରେ। କିଏ? ତାମିଲ ଯାଇଛନ୍ ପରେ। ଦୂତୀ ଫେର୍ ପଲେଇ ଆଇଲେ ନ, ଅଣ୍ଡା ବେଟି ଯାଇଥିଲା ହେ। ଅଣ୍ଡା ବେଟି ଜାନବା କାଁ, ଅଣ୍ଡାକେ ବେଟେ ଆର୍ ଫଟେଇ ଦିଏ ଆର୍ ପକେଇ ଦିଏ ଯେନ୍ତା, ଖେଦି ଦେଲେ ହେତାକେ ନି ଦେଖ। ଯେ ଦୂତୀକେ ଡାକଲେ ଆସବେ ତ? ସଲିଡ ଆଇବେ। ଏକଲାର ଭେକଲା। ଯୁଡ଼ିକେ ଘୁଡ଼ି ଦରକାର। ଯୁଡ଼ିକେ ଘୁଡ଼ି ନି ପରେ ବୋଲଛେ। ହଁ। କେତେବେଲେ କେନ୍ କଥାରେ ମାନ୍ଧାତା ବୋଲଛେ। ଆରେ ଢୁଲିଆ ଖାଇଲା ଖୁଦଲେ ଥା। ଢୁଲିଆ ଏକଲା କରି କାଁ କରି ଖାତା? ତୁମର ମ୍ୟୁଜିକ ସେଟ୍ ସବୁ ଖାଇବ ଖୁଦଲେ ଥା। ହେମାନେ କେନେ ଚାଟବେ ଯେ। ସଖା। ଆଗୋ ଦୂତୀ, ତୁମେ କେନେ ଅଛ ଗୋ ମୋର୍ ଧନ ନୂଆପଡ଼ାନ ଢେଙ୍କି ମୁଡ଼େ? ତୁମେ ଜଲଦି ଆସ ଗୋ ମୋର୍ ସୁନା, ମୁଇଁ ରାଧାକେ ଦେଖିକରି ଭଲ୍ ପାଇଛେଁ। ଯେନ୍ତା ବତରା ଡାକଲେ ଆଇବେ। ଦୂତୀ ହଉଛନ୍ ବୁଢ଼ା ବୁଢ଼ୀ ହେଲେନ, ଛୁଆ ପିଲାର ମା ହେଲେନ, ଟିକେ ରସେଇ ବସେଇକିରି ଡାକ, ଦୂତୀ ରସାଲି। ମାନେ ଟିକେ ଗେଲ କରି। ହଁ, ହଁ, ଟିକେ ପେରମେଇକିରି। ଦୂତୀ ହନେ କେତେଟା ଜାଣିଛୁ? କେତେଟା ହେଲେ? ଦୁଇଟା ହେଇଛନ୍। ସତେ? ବାବୁଟେ ଆର୍ ପିଲାଟେ। ହେଇଥିବା, ମୁଇଁ ତ ନେଇ ସୁର୍ ପାଇବ। ବାବୁଟେ ଆର୍ ପିଲାଟେ କେନ୍ତା ବୋଲସ? ନାଇଁ ବୁଝଲ? ନାଇଁ ତ। ବାବୁ ବୋଲେ ଟିକେ ବଡ଼ ହେଲାନ। ବାବୁ ବୋଲେ ଟିକେ ବଡ଼ ହେଲାନ। ପିଲା ବୋଲେ ପିଉଛେ ତାର। ବୋଲେ ପିଲାଟାକେ ପିଲା ବୋଲସ। ପିଲା ପିଉଛେ ତାର ନି। ଠିକ୍ ଅଛି। ସେ ଡବା ଗୁରସ୍ ନି ଧରାଲେ ହେଲେ ଆଏବା କାଁ? ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ଡଁଡ଼ର ଗୀତ ପଦେ ଶୁନିଥା, କେନ୍ତାଟା ଡଁଡ଼ ଗୀତ ଯେ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ହଉଥିବେ, ହଉଥିବେ। ମତେ ବି ତ ହେନ୍ତା ଲାଗୁଛେ, ଏଟା ବାହାରଲେ ନ ହେନ୍ତା ଲାଗୁଛେ। ହେ, ଏରା ଲୋକେ ଦେଖିଲେ ବୋଲେ ହେଟା ମୋର୍ ଦୂତୀ ଜମ୍ବରା ହେଲାନ କାଁ ହେଲେ। ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ସଖା, ସକାଲ ପାଇଲେ ମୋର୍ କାମ କାଣା ଜାନିଛ? ଏ ବୁଆ, ସକାଲ ପାଇଲେ କାଁ ଖୁଟ ଖୁଟା ଫଟେଇ ଯାସ କାଁ? ସକାଲ ପାଇଲେ ମୋର୍ କାମ ଅଛେ, ଯଦି ବାସି ଦୁରା ଖାଇଦେଲି, ମୋର୍ ଗାଏ ଦାମରକେ ଢିଲି କରି ସିଧା ବୃନ୍ଦାବନକେ ପଲାସି। ଓ, ତମେ ଗା ଚରୁଆ କାମ ବୋଲ। ମୋର୍ କାମ ହଉଛେ ଗାଏ ଚରା। ଆଚ୍ଛା। ହେଲେ ଆଜି ବୋଲବାକେ କେନ୍ ଆଡ଼େ ନେଲି ଜାନିଛ? କେନ୍ ଆଡ଼େ ନେଇଥିଲ? ନାଇଁ କହେ ତ ନା, ସେ ମନବୁଧ ଯମୁନା କଦମ ତଲେ ବହୁତ ଘାସ ଲାଗିଛେ ବୋଲିକରି। ବୁଆ, ତୁଇ ଦେଖିକରେ, ପାଉଁଜ ତ ଭାଙ୍ଗି ଯାଇଛେ ରେ ପିଲା। ତ ସେ ଯମୁନାକେ ଯେତେବେଲେ ନେଇଛୁ ଆମର ଗାଏ ଦାମରକେ, କେନ୍ତା ହେଇଛେ ଜାନିଛ ଇ ସମିଆଥି? କେନ୍ତା ହେଇଛେ? ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୋଟେ ଫୁଟିଥିଲା। ଦେଖିଦେଲି ଆଜି ଯମୁନାର ପାନିଥି ଫୁଲ ଗୋଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନେଇ ହେଲା। ଭାଇ, ଫୁଲ ମାନେ ଚାଲି ଚାଲି କରି ଯାଉଛନ୍, ତାର ହାତ ଗୋଡ଼ ଅଛେ ଭାଇ? ବୋଇଲେ ତୁମେ ସେଟା କେନ୍ତା ଫୁଲ ବୋଲିକରି ଭାବୁଥିଲ? ହଁ, ହଁ, ବୋଇଲେ ଫୁଲ ମାନେ। ଆରେ କେନ ପଦ୍ମ ଫୁଲ କି କଇଁ ଫୁଲ ହେଇଥିଲେ ତ ତୁଲି ବି ଆନିଥିତି। ବୁଆ, ସେଟା କେନ୍ତା ଫୁଲ ସେ ରେ ବା? ଏନ୍ତା ଫୁଲଟେ ଫୁଟିଥିଲା ଯେ ସେ ପାନି ଭିତରୁ ବାହାରି କରି ଗୋପପୁରକେ ଚାଲି ଚାଲି କରି ଗଲା। ବୁଆ, ଫୁଲ ମାନେ ଏବେ ଚାଲୁଛନ୍, ଲୋକ ଆର୍ କାଏଁ ତୁଲବେ ରେ? ଚାଲୁଛନ୍ ଫୁଲ ମାନେ, ମୁଇଁ ଯେନ୍ ଫୁଲର କଥା କହୁଛେ ସେଟା ଚାଲବାର। ଯେ ସେଟା କେନ୍ତା ଫୁଲ ଗା ବା? କହିଦେମି ଶୁଣୁଥ। ଦେଖିଦେଲି ଆଜି ଯମୁନାର ପାନିଥି ଫୁଲ ଗୋଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନେଇ ହେଲା। ଆମର ଗୋପପୁରେ ଥିବା କାର ଘରେ, ଆମର ଗୋପପୁରେ ଥିବା କାର ଘରେ ରେ, ଥିବା କାର ଘରେ। ଯେତେ ଦୂର ତକ୍ ଚାଲି ଚାଲି ଗଲା, ମୋର୍ ନିଘା ଯେତେ ଦୂର ତକ୍ ପୁରଲା, ହେତେ ଦୂର ତକ୍ ଦେଖି ପାରଲି। ଆର୍ ତାପରେ ନି ଦେଖି ପାରଲ ନ? ସେନୁ ଆର୍ ଦେଖି ନି ପାରଲି ନ ସଖା। କାହାର ଘରକେ ଢୁକି ଯାଇଥିବା ରେ ବା? ହେଥିର୍ ଲାଗି ତ କହୁଛେଁ, ଏ ଆମର ଗୋପପୁରେ ଥିବା କାର ଘରେ, ଆମର ଗୋପପୁରେ ଥିବା କାର ଘରେ ରେ, ଥିବା କାର ଘରେ। ହେ ଫୁଲର୍ ଲାଗି ବୋଲିକରି ମୋର୍ ତ କଲଜା ହେଉଛେ ହାନି। ଆହା। ହେ ତାର ଲାଗି ମୁଇଁ ଝୁରି ମଲି। ମୋର୍ ତ କଲଜା ହେଉଛେ ହାନି। ମୋର୍ ତ ଆଖିରୁ ଝରୁଛେ ପାନି। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଲା କହ୍ନେଇ। ସଖା, ଆଉଛନ୍ କି ନାଇଁ ବୋଲୁଛେଁ? ଏ ବୁଆ, ଆଉଥିବେ, ଆଉଥିବେ, ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ଧୈର୍ଯ୍ୟ ହିଁ ସମ୍ପଦ ବଏଲା। ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ହେଟା ବି ନି ଜାନବା। ଏଁ? ହେଟା ଛଁଚ ଥି ତିଆରି ହେଇଥିବା। ଛଁଚ ବେଲେ? ଛଁଚ ବେଲେ ଇଟ୍ ଯେନ୍ତା ଗଢ଼ସନ୍, ଇଟ୍ ଛଁଚ ନାଇଁ ହେଲେ ଇଟ୍ ଗଢ଼ି ପାରବୁ? ଯେ କାଏଁ ଥିରଟା ବୋଲଛେ ମୁଇଁ? ହେଟା ଛଁଚରଟା ଗୋ ବା, ପ୍ଲାଷ୍ଟିକରଟା। ସଖା, ତୁମେ ଭାବୁଥିବ ବାଲି ସିମେଣ୍ଟ ଥି ଦେଇକରି ଗଢ଼ଲାଟା ବୋଲୁଥିବ। ହଏ। ହେନ୍ତାଟା ନାଇଁ ସେ ସେଟା। ଗଢ଼ା ସେ। ରକ୍ତ ମାଂସରେ ଗଢ଼ା ସେ ଫୁଲ। ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ରାନୀକେ, ଧନକେ, ସୁନାକେ କିଏ ଥିଲା ମୋର ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ଶାଢ଼ୀ ମାନକେ ଗଲେ ନିଘା କରି ଦେଇଛୁ। ସେ ଫୁଲକେ ଫୁଲେ ଫୁଲେ ସଜା ହୋଇଥିଲା। ଓ, ହେନ୍ତା ନାଇଁ। ହେତିର୍ ଲାଗି କହୁଛେ, ସେ ଫୁଲ ବାବୁ କାଏଁ ଥି ତିଆରି ଯେ କିଏ ଥିଲା ତାକେ ଗଢ଼ି? ରାନୀକେ କିଏ ଥିଲା ମୋର ଗଢ଼ି? ଧନକେ କିଏ ଥିଲା ମୋର ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ବୋଲୁଛେ ବିପିନ ବାସରେ ମୋର୍ ଧନ, ବୋଲୁଛେ ବିପିନ ବାସରେ ମୋର୍ ଧନ, ଆସରେ ମୋର୍ ଧନ। ବିପିନ ଗୁରୁ ଲେଖା ବି ଜାନିଛ କେନ୍ତା ଲାଗ୍ସି ଗୀତ ମାନେ ଯେ? ହେଲେ ଗୀତ ଗାଇ ଜାନବାର ଅଛେ ବାବୁ। ନାଇହେଲେ ନାଇଁ ହେଇପାରେ। ହେ ବୋଲୁଛେ ବିପିନ ବାସରେ ମୋର୍ ଧନ, ବୋଲୁଛେ ବିପିନ ବାସରେ ମୋର୍ ଧନ, କେଁ ଆସରେ ମୋର୍ ଧନ। ବାବୁ, ମୋର୍ ତ କଲେଜା ହେଉଛେ ହାନି, ମୋର୍ ତ ଆଖିରୁ ଝରୁଛେ ପାନି। ହେ ଫୁଲକେ ମୁଇଁ ଝୁରି ମନି, ଦୂତୀ ସଜନୀ ରେ ଗୁବର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ହଁ, ଠିକ୍ ଅଛେ ସଖା। ତ କେନ୍ତା ନି ଆସଲେ ଦୂତୀ? ଆଉଥିବେ, ଆଉଥିବେ। ଓହୋ, ଆସରେ ଗୋ ପାରା ଲମ୍ପଟି ନାରୀ, ଆରେ ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ହେ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ଆର୍ ଗୋପପୁର ବାର୍ତ୍ତା ତମକୁ ଜଣା, ଆସ ମୋର ଦୂତୀ ନବୀନା। ଆଗ ନ ଆସିଲେ ଜାଣ, ଗଲା ମୋର ଜୀବନ। ଦୂତିକା ଗୋ, ମତେ ଅନଙ୍ଗ ଦଉଛି ସିନା। ସଖା, ଅଲଗା ଦିନେ ତାକର ନାଁ ଧରିଦେଲେ ପଲେଇ ଆସନ୍। ଆଜି ଡାକି ଡାକି କରି ହଇରାଣ ହେଇଗଲିନ। ମୋର ଝାଲ ବୋହି ଗଲାନ। ତଥାପି ବି ତାକର ଦେଖା ନାଇଁ କି ଦର୍ଶନ ନାଇଁ ନ। ଦେଖ। ପିନ୍ଧି ଦେମି। ବୋଇଲେ କେନ୍ତା କର୍ମା ବୋଲଛେ? ଇଆଡ଼େ ଯେ ଟାଇମ୍ ବଢ଼ି ବଢ଼ି ଯାଉଛେ, ମେକଅପ୍ ହେଇ ସାରିଲେ ନା ଦିନେ ସଜନୀ ବୋଲଛେ ମୁଇଁ। ନା ରେ ବାବୁ, ମେକଅପ୍ ହେଇ ସାରିଲେ ନା କେନେ ବୋଲୁଛେ? କହୁଥିବେ। ଆରେ ଧନ ମାଲିକେ ମୋର ଦେଖିଲା ବେଲୁ। ଆରେ ଗୁଲଗୁଲା। ହଁ, ଆରେ ରାଧା ଗୋରୀକେ ମୁଇଁ ଦେଖିଲା ବେଲୁ। ବାବୁ ଚରଣ, ଇ ମୋର ମନ, ଇ ମୋର ମନ, ଇ ମୋର ମନ ଲାଗେ ତନା ବନା ରେ ସୁନା। ହେ ମୋର ରାନୀ, ଏ ମୋର ଧନ, ଆସ। ଆସ ଗୋ ମୋର ଦୂତୀ ନବୀନା। ଏ ବୁଆ, ଆଉଥିବେ, ଆଉଥିବେ, ଧୈର୍ଯ୍ୟ ଧର। ହଁ, ତ୍ରେତୟା ଯୁଗେ କେତେ ବର୍ଷ କହେମି, ଦ୍ୱାପର ଯୁଗେ କେତେ ବର୍ଷ କହେମି, ହେଲେ ଦୂତୀ ଆସି ଯାଉ, କହିଦେମି ଚାରି ଯୁଗ। ହଁ। ସଖା, ଆରେ ରାଧା ଗୋରୀକେ ମୁଇଁ ଦେଖଲା ବେଲେ, ହେ ଟିକିଲି ମାଖିକେ ଦେଖଲା ବେଲେ, ହେ ନଥ ପିନ୍ଧିକେ ମୁଇଁ ଦେଖଲା ବେଲେ, ଇ ମୋର୍ ମନ୍, ଇ ମୋର୍ ମନ୍, ଇ ମୋର୍ ମନ୍ ଲାଗେ ତନା ମନା ରେ ସୁନା। ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ବିଧୁ ବଦନା। ସଖା, ଏନ୍ତା ବତ୍ର ମୋର୍ ସେ ରାଧା ମାଇ ମୋର୍ ସୁନ୍ଦରୀ, ମୁଇଁ ମୋର୍ ସପର ମୁହିଁ। ହଏ। ଡେବିରି ନାକେ ତୋର ନଥଟେ ପିନ୍ଧିଛେ, ମୁହୁକେ ନେଉଛେ ବେଟି ରେ ରାନୀ, ହେ ତାର ମୁହୁକେ ନେଉଛେ ବେଟି। ମତେ ଦେଖି କରି ହସି ଦେଲା ଯେନ୍ତା, ନେଇ ପାରୁଛେ ମୁଇଁ ଟାକି ରେ ବାବୁ, ଆରେ ନେଇ ପାରୁଛେ ମୁଇଁ ଟାକି। ଏ ବୁଆ, ସେ ତତେ ଦେଖଲା ଯେନ୍ତା ହସି ଦେଲା। ହଁ, ହଁ। ଯେ ତୁଇ କେନ୍ତା କଲୁ ରେ ବା? ମୁଇଁ ବି ଟିକେ ହସି ଦେଲି। ମୁଇଁ ଜାନିଛେଁ, ଯେବେ ଟୁକେଲ ଲୋକଟେ ହସି ଦେଲେ, ତୁଇ ପିଲା ଲୋକଟେ ଆର୍ ତୁମ୍ ପଡବୁ। ଆରେ ଡେବିରି ନାକେ ତାର ନଥଟେ ପିନ୍ଧିଛେ, ମୁହୁକେ ନେଉଛେ ବେଟି ରେ ରାନୀ, ତାର ମୁହୁକେ ନେଉଛେ ବେଟି। ମତେ ଦେଖି କରି ହସି ଦେଲା ଯେନ୍ତା, ନେଇ ପାରୁଛେ ମୁଇଁ ଟାକି ରେ ବାବୁ, ଆରେ ନେଇ ପାରୁଛେ ମୁଇଁ ଟାକି। ସୁନା କି ରୂପା ଥି ଦିଘିଟା ଗଢ଼ା ଯେ, ସୁନା କି ରୂପା ଥି ଦିଘିଟା ଗଢ଼ା ଯେ, ଦିଘିଟା ଗଢ଼ା ଯେ, ଦିଘିଟା ଗଢ଼ା ଯେ। ତାଙ୍କର ଦିହି କାଣା ଦେଖବ, ସୁନା କି ରୂପା ଥି ଗଢ଼ା ହେଇଛେ ବୋଲୁଛେ। ହେନ୍ତା ଦିଶୁଛେ। ହେନ୍ତା ଦିଶୁଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖି ମନ୍ ଲାଗେ ତନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ବିଧୁ ବଦନା। ସଜନୀ ଆସିଲେ ଅଟକେଇ କରି ରଖିଥିବ। ଯଦି ପଚରାବେ, କହେବ, ସଜନୀ ତୁମକୁ ସେ ଗୋପପୁରର ବାବୁ ଡାକୁଥିଲେ ବୋଲିକରି କହେବ। ନିଜେ ସେ ବାବୁ ତମକେ ଡାକୁଥିଲେ ବୋଲି। ମୋର ଆସବାର ଯାକ ଅଟକେଇ କରି ରଖିଥିବ। ହଇ କି ଦୂତୀ ସେନୀ, ତୁମେ ଅତି ଶୀଘ୍ର ଚାଲି ଆସ ଗୋ ମୋର ଧନ। ତୁମେ ଯେନ ଅଛ ବି ଗୋ ମୋର ରାନୀ, ତୁମେ ଜଲଦି ପଲେଇ ଆସ।